ଗଲାଣି ଧୀରେ ଧୀରେ, ହେଇ ତ ଗଲୁ। ଉତର, ଉତର, ଛୁଆମାନେ ଉତର। ଉତର ଯାଅ। टिंकू जान, आपका घर कहाँ है? ଆମର୍ ଘର୍? ହଁ ଦି, ହେଟା ଯେ ଆମର୍ ଘର୍। ଯେ ଶୁନ ତ। ହଁ। ଯେ ଇନ୍ତା ଭେଷଭୂଷା ଦେଖଲେ ମୋର୍ ବାପା କାଁ ବଲବେ ବୋଲଛେ ମୁଇଁ। घर से तो भाग के आई हूँ ना, तो कैसे साड़ी पहन के आऊंगी? अम्मी जान, ये कौन है? ये तेरे अब्बू जान हैं। नहीं, नहीं, तेरे बुआ हैं। ତୁମେ ତ ଏକଲା ଆଏଲ ତ ଆଏଲ, ଫେର୍ ଇ ଲେଞ୍ଜରା ଯେନ୍ ଧରି କରି ପଲେଇ ଆଏଲ ନେ କେଁ, ମତେ ଗାଁ ଲୁକେ କାଁ ବଲବେ କହ ତ, ହେଁ? ऐसे कैसे बोल रहे हो? ये मेरे बाल बच्चा है, इनको कैसे छोड़ के आऊंगी? ଠିକ୍ କଲ, ଯାହା କଲ ବଢ଼ିଆ କଲ, ବୁଝଲ କେଁ? ଯେନ୍ତା ସିଙ୍ଗଡ଼ା ସାଙ୍ଗେ ଚନା ଫ୍ରି ଏନ୍ତା ନି କେଁ, ଏନ୍ତା ପାକିସ୍ତାନୀ ମାଝିଟି ଆନଲି ଯେ ନି କେଁ, ଛୁଆ ଦିଟା ଫ୍ରି ପାଇଲିନ। टिंकू जान, तुम इतना गुस्सा क्यों कर रहे हो? मैं तो अपने शौहर को छोड़ के आई हूँ, अपने देश को छोड़ के आई हूँ, फिर क्या करूँ तुम्हारे लिए? ମୁଇଁ ଭାବୁଥିଲି ତୁମେ ଖାଲି ଏକଲା ଆଉଛ କେଁ ବୋଲି। ଯେନ୍ ଲେଞ୍ଜରା ପେଞ୍ଜରା ଯେନ୍ ଆନଲ ନି କେଁ, ଇମାନେ ତ ଗୁନ୍ଦଲେଇ ଦେବେ, ବୁଝଲ? ମୋର୍ ବାପା ପୁରୋହିତ, ଯଦି ସେ ଜାନି ଜୁନା ପକାଲେ ନି କେଁ, ମୋର୍ କାଣା ଅବସ୍ଥା କରବେ ଯେ ମୁଇଁ ବି କିଛି ନାଇଁ ଜାନି। ସେଥି ତୁମେ ଫେର୍ ଇଟା ପିନ୍ଧି ପକେଇ କରି ଆଇଛ। इतना डर लग रहा है तो क्यों बुला रहे थे? ହେନ୍ତା ନାଇଁ, ତୁମେ ଏକଲା ଆତା ତ ବନେ ହୋତା, ବୁଝଲ? तो मैं क्या करूं, भाग जाऊं इनको लेके? ନାଇଁ, ନାଇଁ, ଆଇଛ ବେଲେ ଆର୍ କାଣା ଭାଗ ଯାଓଗି? ଚାଲ ଘରକେ ଯାଉଁ, ଚାଲ। चलो। ଚାଲ ଛୁଆମାନେ, ଚାଲ। ଆଇଟାନୁ ବୁଆ ବଲବ ମତେ, ହେଲା? ଚାଲ। ଇ ପାହାନ୍ତିଆନୁ ହେଲାନ ପିଲାଟା ଗଲା କେନ୍କେ ଯେ, ହେଁ? ବଡ଼ା ହରବର ହେଇକରି ଯାଉଥିଲା ତ। ହେଁ? ଦେଖିଦେବେ ବୋଲିକରି ବାଇକ୍ଟା ହରବର ହେଇକରି ଷ୍ଟାର୍ଟ କରିକରି ଏକଦମ ଭିଁକରି ପଲେଇଗଲା। କିଛି ଗୁଟେ ତ ଅଛେ ରହସ୍ୟ ଏଟା। ଏତେ ହରବର ନା ହେଲେ, ଇ ବେଲୁଦା ତକ୍ ଶୁଇବାର ଲୋକ୍ 8, 8:30, 9 ବଜସି। ଆଜକା ଇ 4 ବଜେ ଉଠିକରି। ବାପା ଗୋ। ହଁ, କାହିଁ ଯାଇଥିଲୁ ବାବୁ ଏଟା? ହେଁ? ହେଁ? ଦେଖ ତ। ଇବ? ଇଟା କେନ୍ ମାନେ ବୋ, କିଏ ଆଦିଟା? ଇଟା ସିମରନ୍ ଏ ବାପା, ପାକିସ୍ତାନର। ହେଁ? ପାକିସ୍ତାନର ସିମରନ୍? ଫେର୍ ତୋର୍ ସାଙ୍ଗେ କେନ୍ତା ବୋ? ରାମ, ରାମ, ରାମ। ବାପା, ପବଜି ଖେଲୁନ୍ ଖେଲୁନ୍ ବାପା ପ୍ୟାର୍ ହେଇଗଲା, ବୁଝଲ କେଁ? ମୁଇଁ ଡାଇରେକ୍ଟ ଇଣ୍ଡିଆନୁ ଯାଇକରି ପାକିସ୍ତାନୁ ଉତରି ଦେଇଥିଲି। ଯୁଦ୍ଧ ଚାଲୁଥିଲା, ଦୁହେଁ ମିଶିକରି ନା କେଁ, ମାନେ କାଁ କାଣା ଯେ ନା କେଁ ସେ ମରାମରି କରୁଥିଲୁ, ହେନୁ ତ ପ୍ୟାର୍ ହେଇଯାଇଥିଲା ବାପା। ପବଜି ଖେଲିକରି ତୁଇ ପାକିସ୍ତାନକେ ଢୁକିଗଲୁ ଏକଦମ ନାଇଁ? ହବ, ତୁଇ ପଣ୍ଡିତ ଘରର ଛୁଆ ଆଉ। ଠିକ୍ ଅଛେ, ଯଦି ମିଲିଟାରୀ ଥି ଜଏନ୍ କରିକରି ଯାଇଥିତୁ ପାକିସ୍ତାନକେ, ଆର୍ ଜବରଦସ୍ତି ଧରିକରି ଆଇଥିତୁ ବଲେ ମୁଇଁ ଗର୍ବ କରିଥିତି। ବାପା, ହେଉନ୍ ହେଉନ୍ ତ ହେଇଗଲା ବାପା। ହଉନ୍ ହଉନ୍ ହେଇଗଲା ନା ବୋ? ହବ, ପାକିସ୍ତାନ ସାଙ୍ଗେ ଆମର୍ ଭାରତର କେନ୍ତା ସମ୍ପର୍କ ତୁଇ ଜାନିଛୁ ତୁଇ କି ନାଇଁ ଜାନି? ହେଁ? କେତେ ଉତ୍ତମ ସମ୍ପର୍କ ଅଛେ ଯେ। ଯଦି ଇ ଟୁକେଲଟା କେନ୍ସି ଗୁପ୍ତଚର କି କାଁ ହେଇଥିବା ବେଲେ, ତାପରେ କେନ୍ତା କରବୁ? ହେଁ? ପୁରା ଏଧା ଏଧା ଦୌଡ଼ିବେ, ପୁଲିସ କାଣା, ମିଲିଟାରୀ କାଣା, ଆମର୍ ଘରକେ ପୁରା ଏକଦମ ଅଥା କରିଦେବେ ମିଡିଆ ବାଲେ। ହେଁ? ଇଟା ଗୁଟେ କରମ କରିଛୁ, ଦେଖ ତ ତୁଇ। सुनो ना। हाँ। ये पापा क्या क्या बोल रहे हैं? गुस्सा हो रहे हैं क्या? ନାଇଁ, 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 କିଛି ଗୁସ୍ସା ଫୁସ୍ସା କିଛି ନାଇଁ हो रहे हैं। ଟିକେ ଜୁହାର ଜୁହୁରି କର। वो जो पैर छू के बोले थे ना। पापा, नमस्ते। ଏ, ନମସ୍କାର କର, ନମସ୍କାର କର। ଖୁସ୍ ରହ, ଖୁସ୍ ରହ ବାବୁ ମାନେ, ଖୁସ୍ ରହ, ଖୁସ୍ ରହ ମା। ହବ ବାବୁ, ତୋତେ ଆର୍ କେହନି ଦେଶ ନାଇଁ ମିଲଲା, ଇ ପାକିସ୍ତାନକେ ଢୁକି ଯାତୁ ହେଲେ? ହବ, ସେ ଆମର ଗୁଟେ ଶତ୍ରୁ ଦେଶ ହେ। ଲଣ୍ଡନ ଯାଇଥିତୁ, ଆମେରିକା ଯାଇଥିତୁ, ନାହେଲେ ନେପାଳ ବୋଧେ ଯାଇଥିତୁ। ହେଁ? ଦେଖ ତ, ଇ କାଣ୍ଡ କଲୁ ନ ଯେ ଦେଖ ତ ଅବସ୍ଥା ହେଇଯିମା ଆମେ ଏଟା। अब्बू जान। ଅବ୍ବୁ ଜାନ ନାଇଁ, ବାପା। हाँ, पापा, मैं इनको प्यार करती हूँ पापा, इसीलिए मैं मेरे बाल बच्चे को साथ में लेकर चली आई हूँ। ହବ ବାବୁ, ଇ ଛୁଆ ଦୁଇଟାକ ବି ତାର୍ ଏ? ହେଁ? ମୁଇଁ ଭି ନାଇଁ ଜାନିଥେଇ ଗୋ ବାପା, ଇ ଦୁଇଟା ଛୁଆର୍ ମା ଏ ବୋଲି। ଯେତେବେଲେ ଝାରସୁଗୁଡ଼ା ଏୟାରପୋର୍ଟକେ ଆସ୍ଲା କି ନି, ମୁଇଁ ଦେଖଲି ଜାନଲି ତାର୍ ଛୁଆ ଦୁଇଟା ଏ ବୋଲି, ବୁଝଲ? मेरा इसमें क्या दोष है? मैं तो पहले से ही बोली थी कि मेरे शौहर हैं बोल के, आप तो मजाक में ले लिए सब कुछ। ନାହେଲେ ଶହର ନାଇଁ ଥିତା ବେଲେ କାଣା ଜଙ୍ଗଲ ଥିତା ବେଲ୍? उसको नहीं बोलते हैं, शहर नहीं बोल रही हूँ, शौहर बोल रही हूँ, पति। ତୁମର ଘଏତା? हाँ। ଲେକିନ୍ କାଁ କରମି ବାପା, ପ୍ୟାର ଗୁଟେ ଅନ୍ଧ ଚିଜ୍ ଆଏ, ବୁଝଲ? ମାନେ କିଛି କେ ସେ ନାଇଁ ଦେଖେ। ବେଲେ ତୁଇ ପୁରା ଅନ୍ଧ ହେଇଗଲୁ ବଲ୍, ମାନେ ପୁରା କଣା ହବୁ, ହେଁ? ଇ ଆଁଖ୍ ଥାଉନ୍ ଥାଉନ୍ କଣା ହେଇଗଲୁ ତୁଇ, ଦେଖ ତ। ଦେଖ ବାବୁ, ଯେନ୍ କାମ୍ ତୁଇ କଲୁ, ଯେନ୍ କାଣ୍ଡ କରିଦେଲୁ ନା ନାଇଁ, ଇଟା ବୁଝଲୁ କେଁ? ଦେଖ, ଗୁଟେ ବଲି ପୁଅ ବଲି ତତେ ମୁଇଁ କିଛି କହି ନାଇଁ ପାରବାର୍। ତୁଇ ଯାହା ଘଟଣା ଘଟବା ତାର୍ ପରେ ମୁଇଁ ଆର୍ କିଛି ନାଇଁ ସମ୍ଭାଲି ପାରେ, ତୁଇ ସବୁ ସମ୍ଭାଲବୁ। ଦେଖ, ମୁଇଁ ଆର୍ ନାଇଁ ପାରେ କିଛି କରି ଇ ବିଷୟରେ। पापा, आप मेरे टिंकू जान को गाली मत दो। इनका कुछ गलती नहीं है, सब गलती मेरा है, मेरे को गाली दो। इनके साथ मैं बढ़िया से रहूंगी पापा। ତୁଇ ଯୁଡ଼େ ଛୁଆର୍ ମାକେ ରଖବୁ ବଲ୍ ନାଇଁ କେଁ? ଏଟା ଫାଇନାଲ ହେ ତୋର୍ ଡିସିଜନ? ହଁ ବାପା। ଦେଖ, ହଁ, ଘାଏକେ ହଁ ବଲ୍ ଦେଲା ଏକଦମ୍। ହବ, ଟିକେ ଘାଏ ଚିନ୍ତା କର, ନାହେଲେ ତାକୁ ଛାଡ଼ି ଦେ। ତାର୍ ବର୍ ସିଆଡ଼େ ଖୁଜୁଥିବା ଦେଖ ତ। ହେଁ, ଯଦି ସେଟା ତାକର୍ ଦେଶର କାଣା କାଣା ଯଦି ଗୁଇନ୍ଦା ଫୁଇନ୍ଦା ନେଇକି ଯଦି କଥା ଗଲା ନାଇଁ, ହଇରାଣରେ ପଡ଼ି ଯିମା ରେ ବାବୁ। उधर माई मान को बहुत टॉर्चर करते हैं, इसीलिए मैं यहाँ पर चली आई हूँ। हिंदुस्तान में अच्छे से रहते हैं बोल के सुनी थी ना, इसीलिए इनके साथ खुशहाल जिंदगी जीने के लिए चली आई हूँ। और मेरे पति मुझको कुछ भी नहीं बोलेगा, क्योंकि मैं मेरे मर्जी से आई हूँ ना, इसीलिए। और वो भी मुझे टॉर्चर कर रहा था। ହଁ ବାପା, ଯେନ୍ଟା କହୁଛେ କି ନି, ଏଟା ସତ୍ କଥା। ଆମେ ଦୁହେଁ ଏଥର ସାଙ୍ଗେ ରହେମୁ। ହଉ, ତୁଇ ଯଦି ରହେମୁ ବେଲେ ନା, ମୁଇଁ ଆର୍ ଚାରା ଅଛେ କାଣା? ଆରେ ବାବୁ, ଇତାକୁ ନେଇକିରି କେ ଢୁକା ଘରକେ ଆର୍ କାଣା? ମତେ ଖାଲି ଯାଇକିରି ଆମର୍ ଜାତି ସମାଜ ନୁ ଟିକେ ଯାଇକିରି ବୁଝେଇ ସୁଝେଇ କହେବାର୍ କେ ପଡ଼ବା। ଇଟା ମୁଇଁ ପାରମି। ବାକି ସରକାରୀ କାନୁନ କାଙ୍କଣା ଯାହା ଯାହା ଅଛେ, ଇଟା ମୁଇଁ ନାଇଁ ପାରେ, ତୁଇ ସମ୍ଭାଲବୁ ହେଟା। ଦେଖ ସେ। ହଁ। ଆରେ ମା, ଯା, ଆସିଛୁ ତ ଖୁସରେ ରହ। ଆରେ ବାବୁ ମାନେ, ହେଁ? ଯ ଘରକେ ଢୁକ ଆର୍ କାଣା କର୍ମା କହ। ଚାଲ। ମୁଇଁ ଆଉଛେଁ ଟିକେ, ଚାଲ, ଚାଲ, ହେଁ? ଚାଲ, ହଁ। ଇ ବୁଆ, ତୁମେ? ହଁ, ମୁଇଁ। ମୁଇଁ ବିଶ୍ୱାସ ନାଇଁ କରି ପାରବାର୍ ତୁମେ ପୁରା ଏନ୍ତା ଦିଶୁଛ ବୋଲି, ବୁଝିଲ? ଯେ ଶୁନ ତ, ମୁଇଁ ଇଟା ସପନ ସୁପନା ନାଇଁ ଦେଖବାର୍ ତ? ନାଇଁ, ନାଇଁ, ମୁଇଁ ସଚ୍ ମେ ସମ୍ବଲପୁରୀ ପିନ୍ଧିଛେଁ। ଯେ ଶୁନ ତ। ହଁ। ଯେନ୍ ନା କହେସନ୍ କେଁ ପାକିସ୍ତାନ ବାଲାକର୍ ଦୁଇଟା ରୂପ ବୋଲି, ମୁଇଁ ପୁରା ଲେକିନ୍ ନାଇଁ କେଁ, ପୁରା ଆଏଜ୍ ପୁରା ଦେଖି ପାରିଛେଁ, ବୁଝିଲ? ଯେ सुनो ना, मैं अच्छी नहीं लग रही हूँ क्या? क्या नहीं, काଏଁ? ନାଇଁ, ନାଇଁ, ତୁମେ ପୁରା ବଢ଼ିଆ ଦିଶୁଛ, ବୁଝିଲ? ପୁରା କାଣ୍ଟି ଗୁଡ଼ୁନୁ ମୁଡ଼ ତକ୍ ନାଇଁ କେଁ ପୁରା ସମ୍ବଲପୁରିଆ ଲେଖେନ୍ ଦିଶୁଛ। ଯେ ଗୁଟେ କଥା, ଖରାପ ନା ଭାବବ ହେଲା। ହଁ। ତୁମେ ଯେନ୍ତା ପାକିସ୍ତାନ ନୁ ଦୁଇଟା ଛୁଆ ଧରିକରି ପଲେଇ ଆଇଛ, ଫେରି ମାନେ ଇନୁ ଦୁଇଟା ଛୁଆ ହେଲେ ଫେରି ଅଲଗା କେନ୍ ସ୍ଥାନ ନେ ପଲେଇ ଯାଅ ତ? तुमको ऐसा କେନ୍ତା लग रहा है? नहीं करूँगी ଏନ୍ତା। मैं वो गंदा देश नहीं जाऊँगी, मैं तुम्हारे पास रहूँगी। ଯାହା ବି ହଉ, ଲେକିନ୍ ଇ କଥା ପୁତକ ଯେନ୍ କହେଲ ନେ କେଁ, ପୁରା ରାଇଟ୍ କହେଲ। ତୁମର ଦେଶ ଯେନ୍ ଗନ୍ଦା ଦେଶ ନା ବୋଇଲ କେଁ, ପୁରା ହେନ୍ତା ଦେଶ ହେ, ଆଏ କି ନି? ହଁ। ଯେ ଶୁନ ତ। ହଁ। ଇ ତୁମେ କାଣା ଦେଖିକରି ମତେ ପସନ୍ଦ କଲ ତୁମେ? आपका दिल देख के पसंद की हूँ। और पहली बात ये है कि आप हिंदुस्तान में रहेस और हिंदुस्तान के लोग भी बहुत बढ़िया। ଯାହା ବି ହଉ, ସମ୍ବଲପୁରୀ ପଦେ ପଦେ ତ ଉଡ଼େଇ ବସଲ ନ ହେଲେ। ଦେଖ, ଆମର୍ ଘରେ ତ ଆର୍ କେହେ ନାଇଁନ, ମୁଇଁ ଆର୍ ମୋର୍ ବାପା ରହୁଥିଲୁ, ହେଲା। ବେଲେ ତୁମେ ଆଏଲ ନ ବେଲେ ନେ କେଁ, ତୁମର୍ ଘରର୍ ଜିମ୍ମେଦାରୀ ତୁମେ ବୁଝବ, ବୁଝଲ? आप चिंता नहीं करो, मैं सब कुछ करूँगी। ଦେଖ, ପରା ଘରେ ତ କହେଲା ଲୋକ୍ କହେବେ, ହେଲା। ଆରେ ଭଲ୍ ପାଇଛୁଁ, ମାନେ ପାକିସ୍ତାନ ନୁ ଆନିଛେ, ପାକିସ୍ତାନ ମୋର୍ ଶଲା ହେଲା, କାଣା ଛୁଡ଼େ ମୁଡ଼େ କଥା କେଁ, ହେଲା। ତ ତୁମେ ଘରର୍ ଆମର୍ ସବୁ କାମ୍ କରବ, ବୁଝଲ? मैं ତୁମର ଲାଗି ନା, मैं जान भी दूँगी। ଯାହା ବି ହଉ। ହଁ। ଦେଖ ରେ ବାବୁ। ହଁ। ହେଁ, ତୋର୍ ଲାଗି ନା ସେ ଜୀବନ ଦେବାର୍ ଲାଗି ରେଡି ହେଇଗଲାନ। ବଢ଼ିଆ ଅଛେ ବୁଆ ସେନ୍ଟା, ଯାହା ହେଲେ ବି। ଆମର୍ ପାକିସ୍ତାନ ହେଲା କାଁ ହେଲା? ହେଲେ ବୁଝଲୁ କାଏଁ? ହେ ଯେନ୍ ଦୁଇ ପଟ ନାଇଁ ଅଛନ୍ ଯେନ୍, ଆସିଛନ୍ ଯେନ୍ ସାଙ୍ଗେ ବୋ, ହେ ଦୁଇ ପଟକା ବହୁତ ହଇରାଣ କରିଦେଉଛନ୍ ରେ ବାବୁ। ସବୁବେଲେ ଦେଖ ତ, ଚିକେନ, ମଟନ ଇଟା ସବୁ ନାଇଁ ହେଲେ ଖାଇବାର୍ ରୁଚବାର୍ ନାଇଁ ତାହାକୁ। ଆରେ ଓ ଶ୍ରାବଣ ମାସ ଇଟା, କମ୍ ସେ କମ୍ ଟିକେ ମାନବାର୍ କଥା ନା। ଆମର୍ ପରେ ଦେଖୁଛୁ, ପୂଜାରୀ ଘରେ, ପଣ୍ଡିତ ଘରେ। ବାଘ ଛୁଆ ଆନ୍ ବାପା, ଏମାନେ ଘାସ ପୁଆଲ ଥୁଡ଼େ ଖାଏବେ, ଏମାନେ ତ ଶିକାର ଝୁରି ଖାଏବେ ନା। नहीं बापा, मैं भी धीरे धीरे बच्चा लोगन କୁ ସୁଧାରି ଦେମି। ଯେ ଗୁଟେ କଥା ମା, ତୁଇ ପୁରା ସତ୍ କହବୁ ଇଟା। ଆମର୍ ନିକେ ଆସିକରି ତତେ କେନ୍ତା ଲାଗୁଛେ କହ ତ? मुझे बहुत अच्छा लग रहा है बापा। ଆଉ ପୁରା ସ୍ୱର୍ଗ କେ ଚଲି ଆଇଛେଁ ଲେଖେନ୍ ଲାଗୁଛେ। ହଁ, ଆମର୍ ଦେଶଟା ପୁରା ସ୍ୱର୍ଗ ଏ। ହଁ। ନା ବାବୁ, ଆମର୍ ମନ୍ଦିର୍ ଆଡ଼େ ଗଲେ, ହେଁ, ଯାଇକରି ହାଡ଼େ ବୁଲାବୁଲି କଲେ କେନ୍ତା ଲାଗ୍ସି? ଯା ଟିକେ ବୁଲେଇ ବୁଲା କରି ଆନ ସମଲେଇ ମନ୍ଦିର୍, ଆମର୍ ସେ ଶିବ ମନ୍ଦିର୍ ଆଡ଼ୁ ଟିକେ। ପାକିସ୍ତାନଟା ପୁରା ନର୍କ ଏ ବାପା। ପୁରା। ଆଏ କି ନି? ହଁ। ବେଲେ ଠିକ୍ ଅଛେ, ମୁଇଁ ଟିକେ ମନ୍ଦିର୍ ମୁନ୍ଦ୍ରା ଆଡ଼ୁ ବୁଲେଇ ଆନସି ବାପା। ଯ, ହେଁ। ଯ, ବୁଲେଇ ବୁଲା କରି ଆସ। ହଁ। ଦେଖ, ଆହୁରି ମନ୍ ପରଛା ଲାଗବା। ହେଁ? ଠିକ୍ ଅଛେ ବାପା। ହଁ, ହଁ। ଚାଲ, ଯିମା ମନ୍ଦିରେ। ଇ ଭୁଆସେନ୍ଟା ତ ସୁଧରି ଗଲା, ଆର୍ ଆମର୍ ଦେଶକେ ପୁରା ସେ ନିଜର୍ ବାରି କରିଦେଲା ଲେଖେ ଲାଗୁଛେ। ଫେର୍ ବି ସନ୍ଦେହ ଟିକେ ତ ରହେବା ଯେନ୍ତା ହେଲେ ବି। हेलो। हाँ सलमा। अस्सलाम वालेकुम। वालेकुम सलाम। और सब कैसा है, खैरियत है? जी, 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 सब खैरियत है। और हिंदुस्तान का नमक हराम जितना भी बकरा है, और एक किसी को भी छोड़ना मत सलमा, चुन चुन कर मारना है उन लोगों को, बर्बाद कर दो दोस्त को। जी ज़रूर, मैं अपने तरफ से पूरी कोशिश कर रही हूँ। ठीक है सलमा, इंशाअल्लाह, खूब बढ़िया, अपना कोशिश जारी रखो। सबको अपने चंगुल से फंसा दी हूँ, पूरे परिवार को। हाँ, और टिंकू को तो पूछो ही मत, मेरे प्यार में पूरा पागल हो गया है। तुम जितना वहाँ पर फुसला के काम करोगे और बकरा लोग को फंसा के, तुम्हारा तरक्की उतना जल्दी आगे बढ़ेगा। खुदा हाफिज, मैं रख रहा हूँ फोन, तुम अपना ख्याल रखना। हाँ मेरे अक्का, खुदा हाफिज। जी, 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 रख रही हूँ। अरे टिंकू जान, आप कितने बजे आए? अरे ये सब पहन के, वो दुआ कर रही थी आपके खैरियत के लिए, तो ବୁଝଲି, ତୁମେ କାଣା କରବାର୍ କେ ଚାହୁଁଛ ଯେ ହେଲା? नहीं, नहीं, मंदिर से आई हूँ ना अभी, तो इसीलिए पहन के आपकी दुआ कर रही थी आपके लिए। ତୋର୍ ବୁଆ କରୁଥିଲୁ? ତୁଇ ଦୁଆ ମାଗୁଥିଲୁ କି ମୋର୍ ବେକେ ଦୁଆ ଉଲଉଥିଲୁ? ହେଁ? କିଛି ନାଇଁ ଜାନବାର୍ ବୋଲୁଥିବୁ ନେ? अरे एंता नहीं है, आप समझने की कोशिश करो। କାଣା ସମଝମି ଆଉ, ହେଁ? ତୋର୍ ସବୁ ଶୁନଲି ବୁଝଲୁ। ତୁଇ ଯେତେବେଲୁ ଫୋନ୍ ଆଇଛେ ତୋର୍, ହେତେବେଲୁ ମୁଇଁ ତୋର୍ କଥା ଶୁନୁଛେଁ। ଆ, ମୋର୍ ବାପା ଘର୍ ନିକେ ନୁଛେଁ, ଆ। नहीं, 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 ସୁନୋ, ସୁନୋ, ସୁନୋ। ହେଲା, ଏଟା କୁକୁର୍ ମାନେ ହଁ ଭୁକି ବସଲେନ। ହେଁ, ଦିନ ବେଲା କାନ୍ଦବାଟା କୁକୁର୍ ମାନେ ଭଲ୍ ନୁହେଁସି। କିଛି ଗୁଟେ ଅଶୁଭ ଘଟଣା ଘଟବା ଏଟା। ଏନ୍ତା ସୂଚନା। କାଁ ହେଲା ବୋ? କାଁ ହେଲା ଦେଖି ଖିଡ଼ଖିଡ଼ ଆନୁଛୁ? ବାପା। ହଁ। ଯାହାକେ ମୁଇଁ ଏତ୍କି ବିଶ୍ୱାସ କରୁଥିଲି ନାଇଁ କେଁ, ଶେଷକେ ସେ ଏଡ଼େ ଗଦ୍ଦାର ବାହାରବା ବୋଲି ମୁଇଁ ଭାବି ନାଇଁ ଥାଇ। ହଁ, ନାଇଁ ତ, ହେନ୍ତା ତ କିଛି ଗୁଣ ମୁଇଁ ନାଇଁ ଦେଖି ଆଜ୍ ତକ୍। ନାଇଁ ଦେଖି? ହଁ। ଦେଖ। ହଁ, ଏଟା ତ ପିନ୍ଧିକିରି ଆଇଥିଲା ଆସଲା ବେଲେ। ଆଇଥିଲା। ହଁ। ଲେକିନ୍ ପାକିସ୍ତାନ ସାଙ୍ଗେ ଇହାଛିନ୍ ବି ତାର୍ ଲିଙ୍କ୍ ଅଛେ, ବୁଝଲ? ହଁ। नहीं बापा, नहीं। କାଣା ନାଇଁ, ନାଇଁ? ତୋର୍ କେନ୍ ଆକା ସାଙ୍ଗେ କି ତୋର୍ କେନ୍ କକା ସାଙ୍ଗେ କଥା ଲାଗୁଥିଲୁ? ଓ, ଡିଲିଟ୍ କରୁଛୁ ଇଟା? ଦେଖ, ଇହାଛିନି ତୋତେ ଯଦି ଡିଲିଟ୍ ନାଇଁ କରିଦଉଛୁ ବେଲେ, କାଣା ରେ, ହେଁ? ମୁଇଁ କହୁଥିଲି କି ନି ବାବୁ? ଆଏଲା ଦିନୁ କହୁଥିଲି, ଦେଖ, ମତେ ସନ୍ଦେହ ଲାଗୁଛେ, ସନ୍ଦେହ ଲାଗୁଛେ ବୋଲିକରି। ହେଲେ ତୁଇ ତ ପୁରା ପ୍ୟାର୍ ଦି ପୁରା ଏକଦମ ପାଗଲ ହେଇଗଲୁ, ହେଁ? ଠିକ୍ ହେଇଥିତା, ପହେଲା ତ ତୁଇ ଅନୁମାନ କରବା କଥା, ଯୁଡ଼େ ଛୁଆକେ ଧରିକରି ଆସବା କାଏଁ ବୋ? ଗୁଟେ କିଏ କାର୍ ମରଦକେ ଛାଡ଼ିକରି ଆସି? କିଛି ନା କିଛି ରହସ୍ୟ ଅଛେ ବୋଲି କହୁଥିଲି, ଆର୍ ଲାଗିଗଲା। ଏଛିନି କେନ୍ତା କରବୁ ଯେ ଦେଖ। ଇଟାକେ ତ ସଜା ମିଲବା ବାପା, ଜରୁର ମିଲବା। ଦେଖ, ପାକିସ୍ତାନର ନମ୍ବର ଦେଖ। ହଁ ତ, ହଁ, ଏଟା ତ ପାକିସ୍ତାନର ନମ୍ବର ହେ। ଏଡ଼େ ବଡ଼ ନମ୍ବର କାହୁଁ ପାଇବୁ ଆମର ଏଠାନେ? मैं कुछ नहीं करी। ଚୁପ୍! କାଁ କୁଛ ନାଇଁ କରି ରେ? ଇହାଛିନି ତୁଇ ଯେନ୍ କନ୍ଦୁଛୁ, କନ୍ଦେ କରି ଇଟା ଇମୋଶନାଲ ବ୍ଲାକମେଲ କରମି ବୋଲଛୁ। ହଁ ବୋ, ମୁଇଁ ବି ପୁରା ସତ୍ କରୁଥିଲି ତାର କଥାକେ। ତୋର ପାକିସ୍ତାନ ଯାଇକରି ସବକୁ ଉଡ଼ାମି, ବୁଝଲୁ? ପୁରା ସତ୍ କରୁଥିଲି ରେ ମା, ବୁଝଲୁ, ତୋର କଥାକେ ନେଇକରି। ତୁଇ ଜାନି ଶାଢ଼ୀ ପିନ୍ଧଲୁ, ସିନ୍ଦୁର ମାଖଲୁ, ମଙ୍ଗଳସୂତ୍ର ପିନ୍ଧଲୁ, ମନ୍ଦିର ବି ଗଲୁ ସେଦିନ। ଆମର ମନକେ ଘିନି ନେଇ ଗଲୁ ନ, ଆର୍ ତୁଇ ଆମର ପରମ୍ପରାକେ ଗ୍ରହଣ କଲୁ ନ ବୋଲି ଭାବୁଥିଲି। ଆମର ଦେଶ ଶିଖାସି ଜାନିଛୁ, ସର୍ବେ ଭବନ୍ତୁ ସୁଖିନଃ ସର୍ବେ ସନ୍ତୁ ନିରାମୟ। ପାକିସ୍ତାନ କୁକୁର ଥିଲା, କୁକୁର ଅଛେ, ଆଉ ଆଗକେ କୁକୁର ହେଇକରି ରହେବା। Hey, mind your language, okay? ଦେଖୁଛୁ, ଦେଖୁଛୁ ନାଇଁ? ତାର କଥା ଦେଖୁଛୁ କି ନି? ଏମାନଙ୍କର ପରମ୍ପରା ବୋ ବାବୁ ଏଟା। ଏମାନଙ୍କର ପରମ୍ପରା, ପର ଲୋକକୁ ତାମାନେ ଦୁଃଖ ଦେବାରଟା, ହିଂସା କରବାରଟା, ଏମାନେ ହାନବାର କାଟବାର ଏମାନଙ୍କର ପେସା ଏ। ତୁଇ ଜଲଦି, ଜଲଦି ଲଗା ତ, ଲଗା, ଫୋନ ଲଗା ପୁଲିସକେ, ବୁଝଲୁ କେ? ଏମାନଙ୍କ ଇତାକେ ନେଇକରି ଆମେ ହ୍ୟାଣ୍ଡ ଓଭର କରିଦେମା। हाँ, लगाओ, लगाओ, जिसको भी फोन लगाना है लगाओ। हर वक्त पाकिस्तान, पाकिस्तान, कितना सुनूंगी मैं? हाँ, कोई मेरा कुछ भी नहीं बिगाड़ सकता, समझे? ଦେଖଲୁ ରେ ବାବୁ, ଇ ନିଜେ ନିଜକେ ପ୍ରମାଣ କରିଦେଲା ଯେ पाकिस्तान का बच्चा कभी ना होगा सच्चा।